ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆରୁ ମୁଇଁ ତ ଉଠଲି ନା, ବେଶୀ ଟାଇମ୍ ହେଲା ନା, କାମ କରୁଥିଲି। ତ ଏବେ ମୁଇଁ ଟିକେ ଭାଜି କାଟୁଛେ, କାଏଁ ଯେ ମୁଇଁ ଟିଫିନ୍ ନେଇ କରି ଯିବି, ତାର୍ ଲାଗି ବନେଇଦେବି କେତେଟା ତରକାରୀ କି ଭାତ ଆରୁ ନେଇ କରି ଯିବି। ତ ତାର୍ ଲାଗି ମୁଇଁ ଏବେ କାଟା କୁଟି କରୁଛେ। ଟାଇମ୍ ହେଲା ନା 9:30, ମୋକେ 11 ବଜେ ମୋର୍ ଡ୍ୟୁଟି ଅଛେ। ତ ମୁଇଁ ଟିକେ ଭାଜି ଟିକେ କାଟି ଦଉଛେ, କାଟିକରି ତାପରେ ମୁଇଁ ଏଇଟା ନେଇ କରି ଯିବି। ମାନେ ଦେଖ, ମୁଇଁ ରେଡ଼ି ହେଇଗଲି ନା, ଆର୍ ଏବେ ମୁଇଁ ଡ୍ୟୁଟି ଯାଉଛେ। କାଏଁ ଯେ ଟାଇମ୍ ହେଇଗଲା ନା ବେଶୀ, 11:15 ହେଇଗଲା ନା, ମୋର ଅଲରେଡ଼ି ଲେଟ୍ ହେଇଗଲା ନା। ତ ଚାଲୁନ୍, ଆପଣମାନକେ ଗଲେ ଦେଖେବି ହେନେ। ଏବେ ମୋର ଲେଟ୍ ହେଲା ନା, ତ ଚାଲୁନ୍ ଯିମା ସାଙ୍ଗେ, ସାଲୁନ୍‌କେ ଯାଇକରି କଥା ହେମା। ମିଟିଂ ଚାଲିଛେ ସାଲୁନ୍‌ରେ ହେଲା, ମିଟିଂ ଚାଲିଛେ ଇନେ ହେଲା, ଡିସ୍କସନ୍ ଚାଲିଛେ କି କାର୍ତ୍ତିକ ପୂର୍ଣ୍ଣିମା, ଏ ଆଜି ଛାଡ଼ଖାଇ କେଁ? सलमान ना। हैं? सलमान है ना, वो फर्स्ट टाइम लेडीज पार्लर में काम करना है। ଚୁପ୍ ରହ, ଦେଖ ହିରୋଇନ। ହଁ, ଚାଲ କହ, ବକ୍। କାର୍ତ୍ତିକ ପୂର୍ଣ୍ଣିମା ଥିଲା ଯେ ଗୁଟେ ମାସ ତ ଆଇଁଷ ନାଇଁ ଖାଏ ହେଲା। ଆଜି ହେଲେ ଖାଇବା ବୋଲବା କେ ଗୁରୁବାର ମାଣବସା ପୂଜା। ସିରିୟସଲି କହୁଛି, ତମକେ ଦେଖିଲେ ଏକା ଲାଗ୍ସି କି କିଛି ଫେଷ୍ଟିଭାଲ ନାଇଁ ତ ବୋଲି। ହଉ, ଚାଲ। ଚାଲ ସାଙ୍ଗମାନେ, ମୁଇଁ ଟିକେ ହେୟାର ୱାଶ୍ କରବି, ଅଏଲ୍ ଲଗେଇଥିଲି, ଆରୁ ଘରେ କରି ନାଇଁ ପାରି। ତ ସାଲୁନ୍‌ରେ ଥିଲେ ଏଇଟା ଗୋଟେ ଫାଇଦା କି ତମେ କିଛି ବି ସର୍ଭିସ ଫ୍ରିରେ ନେଇ ପାରବ। ତ ଚାଲ, मत दिखाना। ହାଏ ସାଙ୍ଗମାନେ, ଆଜି ତ ଗୁରୁବାର ହେ, ମତଲବ କାମ ଟୋଟାଲି ନାଇଁ ହେବାର୍। ଆରୁ ଆଜି ସାୟଦ ମତଲବ ମାଣବସା ଗୁରୁବାର ଆଜିରୁ ଷ୍ଟାର୍ଟ ହେଲା, ତ ସାଲୁନ୍ ପୁରା ଖାଲି ଅଛି, କିଛି ବି କାମ ଆଜି ନାଇଁ ହେବା। ଆର୍ ଦେଖୁନ୍, ଏବେ ଟାଇମ୍ ହେଲା ନା 4:30। ତ ମୁଁ ସକାଲେ ଏଇଟା ଆଣିଥିଲି, ମତେ ଟିକେ ଭୋକ୍ ଲାଗଲା, ମା ମତେ ଏଇଟା ଦେଇଥିଲା, ତ ମୁଇଁ ଏବେ ଏଇଟା ଖାଉଛେ। ଚାଲୁନ୍ ଦେଖମା, ଆଜି ଆର୍ କିଛି ତ କାମ ନାଇଁ ଏକା, ସକାଲୁ ବଇନି ବି ନାଇଁ ହେବାର୍ ଆଜି। ଦେଖମା ଆଗେ ଲାଇନ୍। ହାଏ ସାଙ୍ଗମାନେ, ମୁଇଁ ଘରକେ ଆସିଗଲି ନା, କେତେବେଲୁ ଆସିଲି ନା, ଏବେ ତ 10, 10:30 ହେଇଗଲା ନା। ଆର୍ ମୁଇଁ ଆସିଲି, କାମ ଟିକେ ଥିଲା ଯେ ଆର୍ ମୁଇଁ କିଛି ନାଇଁ କରି ନା। ତ ଏବେ ଖାନା ପିନା ସରଲା। ଆଜି ସାଲୁନ୍‌ରେ ବି ଏତେ କିଛି କାମ ନାଇଁ ଥାଇ, କାଏଁ କି ମାଣବସା ଗୁରୁବାର ଷ୍ଟାର୍ଟ ହେଇଗଲା ନା, ଆର୍ ଗୁରୁବାର ଦିନ ତ ପୁରା ଖାଲି ଥିସି। ତ ଆଜିର ବ୍ଲଗିଂକେ ଇନେ ଏକା ଖତମ କରୁଛେ। ଆର୍ ଆପଣମାନକେ କେନ୍ତା ଲାଗଲା, ପ୍ଲିଜ୍ ମତେ ଜଣେଇବେ। କାଲକେ ଗୋଟେ ନୂଆ ବ୍ଲଗିଂରେ ଦେଖା ହେବା, କିଛି ନୂଆ ଏକ୍ସଟ୍ରା ହେବା ବେଲେ ମୁଇଁ ଦେଖେଇବି ଗ୍ୟାରେଣ୍ଟି ଆପଣମାନକେ ସବକେ। ତ ସେଥିଲାଗି ବହୁତ ବହୁତ ଧନ୍ୟବାଦ। Bye, good night.